ତ ହ୍ୟାଲୋ ଗାଇସ୍, ଦେଖି ପାରୁଥିବ ବୋର୍ଡ କେ ୱାରିଂ କରା ହଉଛେ। ଆରେ ଇଟା 1 mm ୱାୟାର ରେ ୱାରିଂ କରା ହଉଛେ ବୋର୍ଡ କେ। ବୋର୍ଡ ୱାରିଂ କରି ସାରଲା କେ ଜଂକସନ ବକ୍ସ ମାନେ ବି ଖୋଲା ହଉଛେ, ଦେଖି ପାରୁଥିବ। ଆରୁ ଇ ସାଇଡ୍ ରେ ହେଲା ଇଟା ଗୁଟେ 4 ମଡୁଲର ବୋର୍ଡ ଲାଗବା, ଦେଖି ପାରୁଥିବ। ହେଲା, ଇରୁ ୱାରିଂ ବି ସରଲା ନା 4 ମଡୁଲର ଟା। ଆରୁ ଇଆଡ଼େ ବି 4 ମଡୁଲର ପ୍ଲେଟ୍ ବି, ଇଟା ବି ୱାରିଂ ସରିଗଲା ନା, ଖାଲି ପ୍ଲେଟ୍ ଲଗାବାର ଅଛେ। ଇଟା ଗୁଟେ ବାହାର ଆଡ଼େ ଲାଇଟ୍ ପଏଣ୍ଟ ଗୁଟେ ଲଗାବାର ହଉଛେ କି ନି, ତ ସେଥିର୍ ଲାଗି ୱାୟାର ପୁଲିଂ କରା ହଉଛେ, ତେନ ପାର ଗୁଟେ ଲୋକ୍ ଘିଚୁଛେ। ଆରୁ ଇଟାର କାମ ଧନ୍ଦା ହେଲା କିଛି ନି ନା, ଏସି ଆମର ସାଙ୍ଗେ ସାମାନ ପତର ଟିକେ ଧରି ଲାଗସି ହୋ ବିଚରା ହେଲା, ଆର୍ କିଛି ନି। ଆରୁ ଇଆଡ଼େ 4 ମଡୁଲର ବୋର୍ଡ ଇଟା ଫିଟିଂ କରି ସାରଲେ ନା, ଇଟା ଗୁଟେ 12 ମଡୁଲର ପ୍ଲେଟ୍ ଗୁଟେ ଫିଟିଂ କରବାର ଅଛେ, ଆର୍ MCB। ଯାହା ଘରକେ ଆମେ କାମ କରି ଯାଇଥିଲେ, ତା ଘରେ ବକ୍ସ ଗୁଟେ ବି ଦେଇଥିଲେ କି ନି, ତ ଗାନା ଶୁନି ଶୁନି କାମ କରୁଛନ୍ ଦେଖ। ତ ଦେଖି ପାରୁଥିବ, ଇ 12 ମଡୁଲର ପ୍ଲେଟ୍ କେ ବି ଆମେ ଲଗେଇ ଲୁଗା ଦେଇ କରି ଆର୍ ଗୁଟେ ଉପର ନୁ ପାଇପ୍ ପିଟା ହଉଛେ ଅଲଗା ବଖରା ନେ। ଇଟା ଉପରେ ଉପରେ ପିଟି ଦଉଛୁ ନା, ବୁଝଲ କି ନି? ସେ MCB ଯେନ୍ ବକ୍ସ ଅଣ୍ଡରଗ୍ରାଉଣ୍ଡ କରା ହେଇଛେ, ସେ ଘରୁ ନେଖା ଆଇଛେ ଦୁଇ ଫେସ୍ ବଲନେ MCB ରୁ। ତାପରେ ଇଟା ଖାଲି ବାସ୍ 8 ମଡୁଲର ଓପନ ସର୍ଭିସ ବୋର୍ଡ ଗୁଟେ ଆରୁ 12 ମଡୁଲର ବୋର୍ଡ ଗୁଟେ ଲାଗବା ଇଟା। ତ ମୁଇଁ ୱାୟାର ଘିଚା ଘୁଚି କରୁଛେ, ଇଟା ଦେଖି ପାରୁଥିବ। ଇଆଡ଼େ ହୋଲ୍ଡର କଷା କୁଷି କରୁଛନ୍, ଆର୍ ସିଆଡ଼େ ବି ଗୁଟେ ଲୋକ୍ କଷା କୁଷି କରୁଛନ୍ ଜଲଦି ସରବା ବୋଲିକରି। ଆକ୍ଚୁଆଲି ଆମକେ ଦୁଇ ବଖରା କେ 11 ବାଜିଗଲା ହେଲା। ଜୋର ସ୍ପିଡ୍ ରେ କାମ କଲୁ ଆଜି, ବୋଇଲେ ପାନ୍ ବର୍ଷା ବି ହଉଛେ କି ନି, ଘରକେ ଯିମୁ ବୋଲିକରି। ତ ସେଥିର୍ ଲାଗି କି ନି ଟିକେ ଜଲଦି, ଯେତେ ଜଲଦି କାମ କରାଲେ ହେତକି ଜଲଦି ଯିମୁ ବୋଇଲୁ, ଆରୁ ପୁରା ଜୋର ସ୍ପିଡ୍ ରେ କାମ କଲୁ। ତ ଦେଖି ପାରୁଥିବ ଇଆଡ଼େ ଇଟା ହେଲା ମୁଇଁ କନେକ୍ସନ କରୁଛେଁ, MCB ରୁ ଆଇଲା ଟାକା ମୁଇଁ ଯୁଡ଼ଉଛେଁ ଇଆଡ଼େ ସେ ୱାୟାର କେ, ଆର୍ ଇ ୱାୟାର କେ ଯୁଡ଼େଇ ଦେଲେ କିନି ସେ ବୋର୍ଡ କେ ପଲେଇ ଯିବା। ସେ ମୁଇଁ ଅଛେ ପଛଆଡ଼ର ବୋର୍ଡ କେ, ହେଲା। ତାପରେ ଇଆଡ଼େ ବି ଗୁଟେ ଯିବା। ଆମର୍ ଭିଡିଓ ଯଦି ତମକେ ଭଲ୍ ଲାଗୁଛେ ବୋଇଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କର, ଆମକେ ଭଲ୍ ଲାଗ୍ବା ଭିଡିଓ ବନାବାର୍ ଲାଗି।